Hello friends, good morning. Friends, ଆମେ ଭାବଲୁ ସକାଲ ସକାଲ ଝାଡ଼ା ଯିମୁ ଆର୍ ଆଇମୁ ବୋଲିକରି, ତ ଆସୁ ଆସୁ ପଲେଇ ଆସଲୁ ମହାନଦୀକେ। ଆପଣମାନେ ଦେଖିପାରୁଥିବେ, ଝାଡ଼ା ଯିବାର୍ ଲାଗି ମହାନଦୀକେ ପଲେଇ ଆଇଛୁ। କମ୍ ସେ କମ୍ 100 କିଲୋମିଟର ଉପରେ ହେବା, ତ ଆମେ ଭାବି ନି ଥାଇ ଏତେ ଦୂର ଆସ୍ମୁ ବୋଲିକରି। ଆପଣମାନେ ବିଶ୍ୱାସ ନାଇଁ କରୁଥିବେ ଏଟା ମହାନଦୀ ବୋଲିକରି। ଦେଖୁନ୍ ଟିକେ, ସୋନପୁରରୁ ତଲକେ ପଲେଇ ଆସ୍ଲୁ ବୋଲେ ମହାନଦୀ। ଏଟା କେନ୍ ଜାଗା ଏଟା, ଗୁଦଗୁଦା ବୋଲସନ୍ କେଁ? ହଁ, ଗୁଦଗୁଦା ନେ ଗୁଦଗୁଦା କରି ଏଟା ଗାଧବାର୍ ଲାଗି ଆଇଛୁଁ। ଏବେ ଝାଡ଼ା ଫାଡ଼ା ବରସଲା ପରେ, ମହାନଦୀ ବୋଲି ଜାନଲା ପରେ ଇନେ ଗାଧବାର୍ ଲାଗି ମନ୍ ଲାଗୁଛେ। ଦେଖି ଦେଖୁନ୍ ଏଟା। ତ ଆମକେ ଇଟା ଦେଖଲା ବେଲେ କେନ୍ତା ଲାଗୁଛେ, ତେଲ୍ ନଦୀ ଭଲିଆ ଲାଗୁଛେ। କାଏଁଥିର୍ ଲାଗି ନା ଇନେ ଚଉଡ଼ା ଟିକେ ବହୁତ କମ୍ ଅଛେ ବୋଲି ଭାଇନା ବି କହୁଥିଲେ। କିନ୍ତୁ ତଲକେ ଦେଖବେ ଆଉ ଉପରକେ ଦେଖବେ ବୋଇଲେ ମହାନଦୀ ଜାଣିପାରବେ। ଉପରକେ ଆପଣମାନେ ଇଟା ଦେଖିପାରୁଥିବେ, ଉପରକେ ଯେନ୍ଟା ଅଛେ ସୋନପୁର ଅଛେ, ଯେନ୍ଟା କି ସୋନପୁରର କେତେ ଦୁରିଆ ହେବା ଭାଇ ଇନୁ? ସୋନପୁର ଯେନ୍ଟା କି ଇନୁ 17 କିଲୋମିଟର ହେବା। ତ ସୋନପୁର ଯେତେବେଲେ ଆପଣମାନେ କ୍ରସ୍ କରସନ୍ ବୀରମହାରାଜପୁର ଯିବାର୍ ଲାଗି, ସେତେବେଲକେ ଆପଣମାନକେ ସେମାନେ ସେ ବ୍ରିଜ୍ ଦେଖବା ପାଇସି। କିନ୍ତୁ ବ୍ରିଜ୍ରେ ତ ଦେଖଲା ବେଲକେ ଚଉଡ଼ାଟା 2 କିଲୋମିଟର ଭଲିଆ ଲାଗ୍ସି, କିନ୍ତୁ ଇନେ ଦେଖଲା ବେଲକେ ହଁ, ଅଧା କିଲୋମିଟର ଭଲିଆ ଲାଗୁଛେ। କାଏଁ ହେଲେ ଇନେ ଟିକେ ଚଉଡ଼ାଟା କମ୍ ଅଛେ, ଆଉ ଇନେ ପଥର ଫଥର ଦେଖବାର୍ ଲାଗି ନାଇଁ ମିଲେ, ପଥର ନାଇନ। ଇଟା ଆମେ ତେଲ୍ ନଦୀ ଭଲିଆ ଏକା ଲାଗୁଛେ। ତ ତଲକେ ଦେଖବେ ବୋଇଲେ ଚଉଡ଼ାଟା ଜଣା ପଡୁଛେ, ଦେଖି ପାରୁଥିବେ, ଦେଖୁନ୍। ତ ବହୁତ ବଢ଼ିଆ ଲାଗଲା ମହାନଦୀକେ ଆଟଲିଷ୍ଟ ଆସିକରି ଆମେ ଗାଧବାର୍ ଲାଗି ଯାଉଛୁଁ। ଦେଖୁନ୍, ଆମର ଭାଇ ଗୁଟେ ବି ଗାଧୁଛେ। ହ୍ୟାଲୋ, ହଁ, ପାନି ତ ମସ୍ତ ଲାଗୁଛେ, ସେ ଚୁଆଁର ପାଏନ୍ ଭଲିଆ ନି କେଁ? ପୁରା ଏକ ନମ୍ବର ଅଛେ, ଏକ ନମ୍ବର। ହଁ। ତ ଦେଖୁନ୍, ମାଛ୍ ମାନେ ବି ଦେଖା ଯାଉଛନ୍ ନେ। ଓ, ହା ଦେଖ, ମାଛ୍ ଦେଖ। ହେଁ? ଫ୍ରେଣ୍ଡସ୍, ଦେଖୁନ୍, ମହାନଦୀ ମତେ ଏତେ ଗହକି ଲାଗଲା ଯେ ମତେ ମାନେ ପ୍ୟାଣ୍ଟ ସାର୍ଟ ପିନ୍ଧିକରି ବି ଗାଧବାର୍ ଲାଗି ମନ୍ ଲାଗୁଛେ। ଦେଖୁନ୍, ଭିତରକେ ଆସୁନ୍, ମୁଇଁ ଆପଣମାନକେ ବି ଭିଡ଼ିଓ ମାଧ୍ୟମରେ ଗାଧବାର୍ ଲାଗି ଚାହୁଁଛେ। ହେ ଦେଖ, ଭାଇ ଗାଧୁଛେ। ହାଁ? ମହାନଦୀର ପାନି ପୁରା କେତେ ନିର୍ମଳ, ଦେଖୁନ୍ ଆପଣ ଟିକେ। କାଣା ଖୋଜୁଛେ ଭାଇ? ଏଇଟା ହୀରା, ହୀରା ନୁରୁଛି ଆଉ ମୁଁ ହୀରାକୁଦରେ। ହଁ, ହୀରା ନୁରୁଛି ଆଉ ଦେଖୁଛନ୍ ତ। ଦେଖୁନ୍ ଭାଇ, ଏଇଟା ହଉଛେ ମହାନଦୀ। ହଁ। ମହାନଦୀରେ ଗାଧବାର୍ ଲାଗି ମଜା ଲାଗୁଛେ। ମାନେ ଜୀବନରେ ପହଲି ବାର ମହାନଦୀରେ ଗାଧୁଛେ ଭଲିଆ ଲାଗୁଛେ। ସୁଇମିଂ ପୁଲ ଏନ୍ତା ଲାଗୁଛେ। ସୁଇମିଂ ପୁଲର ପାନି ଭଲିଆ ଲାଗୁଛେ। ହଁ। ରାଇଟ୍। ବାହାରିବାକୁ ମନ ହଉନି। ତ ଇଟା ଗୁଟେ ବଢ଼ିଆ ଜାଗା ଅଛେ, ଦେଖିପାରବେ, ମାନେ ଇଟା ସେ ଆଡ଼କେ ଯେନ୍ ବୀରମିତ୍ରପୁର ଅଛେ, ସେ ବୀରମିତ୍ରପୁର ଆଉ ଇଆଡ଼େ କରି ଯେନ୍ ଆମର ଗୁଦଗୁଦା ଅଛେ, ଇଆଡ଼େ ଯାଇକରି ନେକେ ମଝିରେ ଗୁଟେ ଦ୍ୱୀପ ହେଇଛେ। ତ ଇଟାକେ ମାନେ ଦ୍ୱୀପ ବନାଇଲେ ହେବା, ସେନେ ଲୋକମାନେ ଜାନା ଆନା ନାଇଁ କରବାର୍, ଖାଲି ଗଛ ଅଛେ, ମରୁଭୂମି ଭଲିଆ ଅଛେ। ତ ଇଟାକେ ଯଦି ଟୁରିଜିମ୍ ବନେଇ ହେବା ବୋଇଲେ ବି ବନି ପାରବା। ତ ଇନୁ ଆମେ ଷ୍ଟିମରରେ ହଉ କି ଆପଣଙ୍କର ଡଙ୍ଗାରେ ସେନ୍କେ ଯାଇକରି ସେନେ ଯଦି ମନ୍ଦିର୍ ଫନ୍ଦିର୍ ବନେଇ କରି ଲୋକମାନେ ଜାନା ଆନା କରବେ ବୋଇଲେ ବଢ଼ିଆ ପର୍ଯ୍ୟଟନ ସ୍ଥଳୀ ଗୁଟେ ହେଇପାରବା। ଦେଖୁନ୍, ସେ ଜାଗା ମାନେ ଦ୍ୱୀପପୁଞ୍ଜ ଭଲିଆ ଅଛେ, ଦେଖିପାରୁଥିବେ। ତ ସିଆଡ଼େ ସେ ନଦୀ ଭାଗ ହେଇଛେ ଯେ ଇଆଡ଼େ ମାନେ ମହାନଦୀଟା ଦୁଇ ଆଡ଼େ ଭାଗ ହେଇଛେ। ଆଉ ଆଗକେ ଗଲା ପରେ ଏଟା କେନ୍ ଜାଗାରେ ମିଶେ ଦୁଇଟା ନଦୀ ଭାଇ? ବାଉଁଶୁଣୀରେ ଦୁଇଟା ନଦୀ ତାର୍ ମାନେ ଗୁଟେ ଜାଗାରେ ମିଶିଛେ। ତ ବାଉଁଶୁଣୀରୁ ମାନେ ସୋନପୁର ଭିତରେ ଯେନ୍ ଜାଗା ଅଛେ, ଦୁଇଟା ନଦୀ ଯେନ୍ ମାନେ ଭାଗ କରିଛେ, ସେ ଭିତରେ ଏଇଟା ହଉଛେ ଦ୍ୱୀପପୁଞ୍ଜ ଅଛେ। ମାନେ ଇ ଜାଗାରେ ଆପଣ ଯଦି ଚାହିଁବେ ବୋଇଲେ, ଓଡ଼ିଶା ସରକାର ଯଦି ଚାହିଁବେ କି ଭାରତ ସରକାର ଚାହିଁବେ ବୋଇଲେ ଗୁଟେ ପର୍ଯ୍ୟଟନ ସ୍ଥଳୀ ବନେଇ ପାରବେ। ତ ଆଶା କରୁଛେଁ ଇ ଜାଗାଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଦେଖି ଦେଖୁନ୍, ବହୁତ ବଢ଼ିଆ ସଫା ପାଣି ଅଛେ ଆଉ ଗାଧବାର୍ ଲାଗି ବି ବହୁତ ବଢ଼ିଆ ଲାଗୁଛେ। ମାଛମାନେ ଦେଖୁଛନ୍ତି। ମହାନଦୀକେ ଆପଣମାନେ ଆମର୍ ସାଙ୍ଗେ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। Bye, thank you.